ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ମାଣିକେଶ୍ୱରୀ। ଆଉ ଆଜି ଆପଣ ଦେଖବାକେ ପାଇବେ ଚିକେନ୍ ଦମ୍ ବିରିୟାନୀର ରେସିପି। ତ ଆମେ ପାଣି ଗରମ କରିଦେଇଥିନୁ। ପାଣି ଗରମ କଲା ପରେ ଖଡ଼ା ମସଲା ଯେନ୍ତାକି ବଡ଼ ଇଲାଇଚି, ଛୋଟ ଇଲାଇଚି, ତେଜପତର, ଲବଙ୍ଗ, ଡାଲଚିନି ଆଉ ଜାବିତ୍ରୀ ପକେଇଦେନୁ। ତାର୍ ସାଙ୍ଗେ କଟା ନେମ୍ବୁ ଦୁଇ ପିସ୍ ପକେଇଦେନୁ, ସୋ that କି ଚାଉଲ ଆଉ ମାନେ ଚିପଚିପା ନାଇଁ ରହେ ନା, ଛଡ଼ା ଛଡ଼ା ରହେବା। ଆଉ ତାର୍ ସାଙ୍ଗେ ଧନିଆ ପତର ଆଉ ପୁଦିନା ପତର ବି ଟିକେ ପକେଇଦେନି ଫ୍ଲେଭର ଲାଗି। ତାପରେ ଚିକେନ୍ ଆଣିଥିଲି, କେଜେ ଚାଉଲ ଲାଗି କେଜେ ଚିକେନ୍। ତ ଚିକେନ୍କେ କାଢ଼ିକିରି ସଫା କରିଦେଲି, ଧୋଇଦେଲି। ଆଉ ତାପରେ ଆସୁନ୍, ଏବେ ଚିକେନ୍ ମ୍ୟାରିନେଟ୍ କର୍ମା। ତ ଚିକେନ୍କେ ମ୍ୟାରିନେଟ୍ କରବାର୍ ଲାଗି ଆମେ ଅଦା ରସୁଣ ପେଷ୍ଟ, ତାର୍ ସାଙ୍ଗେ ଶୁଖଲା ଲଙ୍କା ଦୁଇଟା ଆଉ ହଳଦୀ ଗୁଣ୍ଡ ପକେଇଥିନୁ। ତାର୍ ପରେ ସେନେ ଟିକେ ଫ୍ଲେଭର ଆସବାର୍ ଲାଗି ଆପଣ ମିଟ୍ ମସଲା ଗୁଟେ ପକେଇ ଦେଇ ପାରବେ, ଆଉ ଗୁଟେ ବିରିୟାନୀ ମସଲା ଡାଲିଦେବେ। ଏବେ ଆମେ ସେ ମସଲାରେ ମ୍ୟାରିନେଟ୍ ହେଇଯାଇଥିଲା, ଧନିଆ ପତର ଆଉ ପୁଦିନା ପତର କିଛି କରି ମିଶେଇଦେଲି। ତାପରେ ମେନ୍ ଇନଗ୍ରେଡ଼ିଏଣ୍ଟସ୍ ହେଲା ଦହି, ତ ଦହି ପକେଇଦେଲି। ଦହି ପାଖାପାଖି ହାଫ୍ କିଲୋର ଆଣିଥିଲି, ଆଉ ପାଖାପାଖି ଅଧା ପକେଇଲି। ଆଉ ତାର୍ ସାଙ୍ଗେ ଦହିକେ ପକେଇଲା ପରେ ଏବେ ଦେଖୁଥିବେ ସାହି ବିରିୟାନୀ ମସଲା ଅଛେ, ତାପରେ ମିଟ୍ ମସଲା ପକେଇ କରି ଭଲସେ ମ୍ୟାରିନେଟ୍ କରିଦେଲି। ତ ଚିକେନ୍କେ ସବୁ ମସଲା ମାନଙ୍କର ସାଙ୍ଗେ ଭଲସେ ମିଶେଇ ସାରିଲା ପରେ ପାଖାପାଖି ଫ୍ରିଜରେ ମୁଇଁ 2 ଘଣ୍ଟା ଲାଗି ରଖିଦେଇଥିଲି। ଆଉ ତାର୍ ପରେ ଆମେ ଚଉଲ୍କେ, ଯେନ୍ଟାକି ଭଲସେ ବାସମତୀ, ଇଣ୍ଡିଆ ଗେଟ୍ ବାସମତୀ ରାଇସ୍ ଚାଉଲ୍କେ ଭଲସେ ଧୋଇକରି 8ରୁ 10 ମିନିଟ୍ ତକ୍ ସୋକ୍ କରି କରି ରଖିଥିଲି ପାଣିରେ। ଆଉ ପାଣି ଯେତେବେଲେ ପୁରା ଭଲସେ ଗରମ ହେଇକି 2-4 ମିନିଟ୍ ହେଇଗଲା, ସେତେବେଲେ ସବୁ ଚାଉଲ୍କେ ଏମିତି ଛାଡ଼ି ଦିଆଗଲା ପାଣିରେ। ଆଉ ଚାଉଲଟାକେ ଆପଣ ସଦାବେଲେ ପୁରା ହାଇ ଫ୍ଲେମ୍ରେ କରବେ, ସୋ that କି ଚାଉଲ ଲମ୍ବା ହେବା, ନା କି ମୋଟା ହେଇକରି ବଡ଼ ହେବା। ଆଉ ପିଆଜକେ ଆପଣ 8-10ଟା ଖଣ୍ଡେ ନେଇ ପାରବେ, ମିଡ଼ିୟମ୍ ସାଇଜ୍ରୁ ବଡ଼ ସାଇଜ୍। ଆଉ ତାକେ ସ୍ଲାଇସ୍ ମୁଇଁ ଯେନ୍ତା କାଟିଛେଁ ହେନ୍ତି କାଟବେ, ସୋ that କି ବରିସ୍ତା ଆପଣଙ୍କର ଭଲ୍ ବନବା। ଆଉ ତେଲ୍ ବହୁତ ପୁରା ହାଇ ଫ୍ଲେମ୍ରେ ଗରମ ହେଇ ସାରିଲା ପରେ ମିଡ଼ିୟମ୍ ଫ୍ଲେମ୍ରେ ଥିଲା ବେଲେ ହିଁ ଆପଣ ପିଆଜ ପକେଇଦେବେ ଆଉ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକେ ଛାଡ଼ିଦେବେ। ସେତ୍କି ବେଲେ ତକେ ଆମର ରାଇସ୍ ହେଇ ସାରିଥିଲା ନା, ତ ରାଇସ୍କେ ମ୍ୟାଡ଼ାମ୍କେ କହିଲି, ତ ମ୍ୟାଡ଼ାମ୍ ଛାଣି ଦଉଛନ୍। ଚାଉଲ ଦେଲା ପରେ ହିଁ ଆପଣ ସ୍ୱାଦ ଅନୁସାରେ ଆପଣଙ୍କର ଲୁଣ ଦେଇପାରବେ। ମୁଇଁ ପାଖାପାଖି 3ରୁ 3.5 ଚାମଚ ଦେଇଥିନି ଛୋଟ ଚାମଚରେ। ଆଉ ଯେତେବେଲେ ରାଇସ୍ ହେଇସାରିଲା, ସେଟାକେ ଆମେ ଗୋଟେ ବାସନରେ ମ୍ୟାଡ଼ାମ୍ କାଢ଼ିଦେଲେ। ତାପରେ ଦେଖୁନ୍, ଆମର ପିଆଜ ଗୋଲ୍ଡେନ୍ ବ୍ରାଉନ୍ ହେଇସାରିଲା ନା ବରିସ୍ତା ଲାଗି, ତ ଏଟାକେ ଏବେ ଛାଣିଦେଲି ସକାଳ। ଆଉ ଆମର ଯେନ୍ ଅଛି ଇଏରେ ତା ଦୁଇଟା ପେପରରେ ରଖିକରି ଦେଇଦେନି, ସୋ that କି ପେପରଟା ତେଲ୍ ଆବଜର୍ବ କରିଦେବା ଆଉ ବରିସ୍ତାଟା ପୁରା କ୍ରଞ୍ଚି ରହେବା ଆଉ ଖିଲା ଖିଲା ରହେବା। କି ବେଲେ ଭିତରେ ଆମର ଚିକେନ୍ ମ୍ୟାରିନେସନ୍ ବି କମ୍ପ୍ଲିଟ୍ ହେଇଯାଇଛେ। ଆପଣ ତ ଚାହିଁବେ ଯଦି ଓଭରନାଇଟ୍ ଚିକେନ୍ ମ୍ୟାରିନେଟ୍ ବି କରବେ, ବଟ୍ ଓଭରନାଇଟ୍ ଚିକେନ୍ ମ୍ୟାରିନେଟ୍ ଯଦି ଦହି, ଲେମ୍ବୁ ସବୁ ମିଶେଇ କରି କରୁଛନ୍, ତ ପ୍ରୋଟିନ୍ଟା ବ୍ରେକ୍ ହେଇଯାଏସେ। ତ ଟେଷ୍ଟ ଭଲ୍ ଆସ୍ବା, ବଟ୍ ଯେନ୍ ପ୍ରୋଟିନ୍ଟା ଦରକାର ଟିକେ କମ୍ ମିଲବା। ତ ଏବେ ଆମର ଯେନ୍ ପିଆଜରୁ ବଲକି ଥିଲା, ପିଆଜ ଛାନଲା ପରେ ଯେନ୍ ତେଲ୍ ବଲକି ଥିଲା, ଗରମ ତେଲ୍, ସେନେ ଆମେ ସବୁ ଖଡ଼ା ମସଲା ଯାହା ଯାହା ରାଇସ୍ରେ ଦେଇଥିନୁ ସେଟା ଦେଇଦେମା ତେଲ୍ରେ, ଆଉ ମ୍ୟାରିନେଟେଡ୍ ଚିକେନ୍କେ ଆଣିକରି ପକେଇଦେମା। ଏବେ ଚିକେନ୍କେ କଷବାର୍ ଆରମ୍ଭ କର୍ମା, ଯେନ୍ତାକି ଚିକେନ୍ ବଢ଼ିଆସେ ସିଝିଯିବା। ଏବେ ଦେଖୁଥିବେ, ଚିକେନ୍ ପାଖାପାଖି 50% ସିଝି ଆସ୍ଲା ନା, ଆଉ ତେଲ୍ ବି ଛାଡ଼ି ଆସ୍ଲା ନା ବହୁତ, ଦହି ଆଉ ଯାହା ଆମେ ଯେନ୍ଟା ଇନିସିଆଲି ତେଲ୍ ପକେଇଥିନା, ଆଉ ଚିକେନ୍ଟା ସିଝି ବି ଆସ୍ଲା ନା 60-70% ଏବେ। ତ ଚିକେନ୍କେ ପୁରା 100% କୁକ୍ କରିଦେଲେ ଚଲବା। ଆପଣ ଯଦି ରାଇସ୍କେ ସେ ଭଳିଆ ରଖବାକେ ପଡ଼ବା। ମୁଇଁ ରାଇସ୍କେ 80ରୁ 85% ଥିଲା ଆଉ କାଢ଼ି ଦେଇଥିଲି। ତ ଆମର ଚିକେନ୍ ସିଝି ସାରିଲା ପରେ ଏବେ ଆମେ ଦମ୍ ଲଗାମା। ତ ଦମ୍ ଲଗାବାର ଲାଗି ମୁଇଁ ଗୋଟେ ଛୋଟ ବାସନଟେ ନେଲି, ଆଉ ସେନେ ଧନିଆ ପତର ଆଉ ପୁଦିନା ପତରକେ ତଳେ ଦେଇଦେଲି, ସୋ that କି ତଲି ଲାଗବାର ଚାନ୍ସ ହିଁ ଆଉ ନାଇଁ ରହେ ନା। ଯଦି ବି ତଲି ଲାଗବାର ଥିବା, ତଲି ହିଁ ନାଇଁ ଲାଗେ ନା। ପତ୍ରର ମଏଶ୍ଚରରେ ସେଟା ମାନେ ବଢ଼ିଆ ରହିଯିବା। ତ ଆପଣକେ ଏନ୍ତେ ପତରକେ ସଜେଇ ଦେବେ ତଲେ, ଆଉ ଫାଷ୍ଟ କିରେ ଚିକେନ୍ର ଗ୍ରେଭି ଟିକେ ଆଉ ଚିକେନ୍ କେତେ ପିସ୍ ଦେଇଦେବେ। ତାପରେ ଚିକେନ୍ କେତେ ପିସ୍ ଦେଲା ପରେ ରାଇସ୍ ଟିକେ, ଆପଣଙ୍କର ବରିସ୍ତା ଟିକେ, ଆଉ ଆପଣଙ୍କର ବିରିୟାନୀ ମସଲା ମଝିରେ ମଝିରେ ପକଉଥିବେ। ତ ଦେଖୁନ୍, ବହୁତ ବଢ଼ିଆ ଲେଗ୍ ପିସ୍ ଦେଇଥିଲେ ଭାଇନା। ଲେଗ୍ ପିସ୍, ଥାଇ ପିସ୍ ଆଉ ବ୍ରେଷ୍ଟ ପିସ୍ ଅଣା ହେଇଥିଲା। ତ ମୁଇଁ ଇନିସିଆଲି ଚାର୍ ପିସ୍ ଖଣ୍ଡେ ଚିକେନ୍ ଦେଲି। ତାପରେ ରାଇସ୍କେ ଏମିତି ହିଁ ସଜାବେ, ଚଟୁରେ ଆଣିକରି ହିଁ କରବେ, ସୋ that କି ଚାଉଲ ଖିଲା ଖିଲା ରହବା, ସେପାରେଟ୍ ସେପାରେଟ୍ ରହବା। ତ ଏଭରେଷ୍ଟର ସାହି ବିରିୟାନୀ ମସଲା ହିଁ ଏମିତି ବଢ଼ିଆ ସେ ଚାରିଆଡ଼େ କରି ପକେଇଦେବେ। ତାପରେ ଫିର୍ ସେନେ ଚିକେନ୍ ଗ୍ରେଭି ଆଉ ବରିସ୍ତା ଦେଇଦେବେ। ବରିସ୍ତା ଦେଇ ସାରିଲା ପରେ ଆମେ ଫିର୍ ସେ ଆଉ ଟିକେ ବଢ଼ିଆ ସେ ସଜାମା ବରିସ୍ତା ଦେଲା ପରେ। ଆଉ ଯଦି ଆପଣକେ ଟିକେ କଲର୍ ପସନ୍ଦ, ତ ଆର୍ଟିଫିସିଆଲ୍ କଲର୍ ନାଇଁ ପକେଇ କରି ସାଫ୍ରନ୍ ମିଲ୍କ ୟୁଜ୍ କରିପାରବେ। କେଶରକେ ଟିକେ ପାନିରେ ଗୋଳେଇ ଦେଇକରି ପକେଇଦେଲେ ବି ହେଇଯାଏସି। ତ ଦେଖୁନ୍, ଆମର୍ ଭାତ୍ ଆଉ ଚିକେନ୍ର ଲେୟାର୍ ସରି ସାରିଲା ପରେ ସାଫ୍ରନ୍ ମିଲ୍କ ଟିକେ ପକେଇଦେଲି ଆଉ ବରିସ୍ତାକେ ଉପରେ ବଢ଼ିଆ ସେ ଗାର୍ନିସ୍ କରିଦେଲି। ମ୍ୟାଡ଼ାମ୍ କେତେ ବଢ଼ିଆ ସେ ପକଉଛନ୍ ସାଫ୍ରନ୍ ମିଲ୍କ। ଆଉ ଏବେ କଟା ହେଇଥିବା ଧନିଆ ପତର୍ ଆଉ ପୁଦିନା ପତର୍କେ ଉପରେ ପକେଇଦେମା ଭଲ୍ ଫ୍ଲେଭର୍ ଲାଗି। ତ ଧନିଆ ପତର୍ ଆଉ ପୁଦିନା ପତର୍କେ ଭଲସେ ଗାର୍ନିସ୍ କଲା ପରେ ଢାଙ୍କି ଦେମା ଗୁଟେ ପ୍ଲେଟ୍ରେ। ଆଉ ଆମେ ତାକେ ଡିରେକ୍ଟ ଫ୍ଲେମ୍ରେ ନାଇଁ ପକେଇ କରି ଗୁଟେ ତଲେ ତାବା ଦେଇଦେମା। ତାୱା ଉପରେ ସେ ଆମର୍ ଯେନ୍ ବିରିୟାନୀ ହାଣ୍ଡିଟାକେ ପକେଇଦେମା। ଉପରେ ଆପଣ ଲୋଡ଼୍ ଦେବାର୍ ଲାଗି 2-3 କିଲୋ ଲୋଡ଼୍ ମିନିମମ୍ ଦେବାକେ ପଡ଼ବା। ତ ସେଥିର୍ଲାଗି ମୁଁ ଗୋଟେ ଛୋଟ ଗଞ୍ଜରେ ପାଣି ଭର୍ତ୍ତି କରିଦେଲି। ଯେହେତୁ ଆମେ ବାହାରେ ରହୁଛୁଁ, ତ ବେଶୀ ଇକ୍ୱିପମେଣ୍ଟସ୍ ନାଇଁ ନା ଆମର୍ ପାଖେ, ତ ଏନ୍ତି କରି ହିଁ ମୁଇଁ ଦମ୍ ଲଗାସି। ଇତାର୍ ଦ୍ୱାରା କାଣା ହେବା ନା, ଦମ୍ଟା ବହୁତ ବଢ଼ିଆ ସେ ଲାଗ୍ବା। ଆଉ ଯେତେବେଲେ ବି ଦମ୍ ଲଗଉଛନ୍ ଆପଣ, ପୁରା ଲୋ ଫ୍ଲେମ୍ରେ ପାଖାପାଖି 10ରୁ 15 ମିନିଟ୍ ତକ୍କେ ଦମ୍ ଲଗେଇଦେବେ। ତଲେ ତାବା ରଖବାରଟା ନାଇଁ ଭୁଲବେ, ସୋ that କି ଆପଣଙ୍କର ବିରିୟାନୀ ଆଉ ନାଇଁ ଜଲେ ନା। 10 ମିନିଟ୍ ରହେଲା ପରେ ବି ଆପଣ ବିରିୟାନୀକେ ସାଙ୍ଗେ ସାଙ୍ଗେ ନାଇଁ କାଢ଼ବେ, ଆହୁରି 10 ମିନିଟ୍ ତାକେ ଛାଡ଼ିଦେବେ। ଦେଖୁନ୍, 10 ମିନିଟ୍ କିଛି ଗଲା ପରେ ଆମେ କାଢ଼ଲୁ ଆଉ ବିରିୟାନୀଟା ବହୁତ ସୁନ୍ଦର ବନିଛେ। ଆପଣମାନେ ଯେନ୍ତା ଦେଖିପାରୁଥିବେ, ବରିସ୍ତା କୁହନ୍, ମସଲା କୁହନ୍, ପୁରା ମାନେ ଲାଇଟ୍ ମସଲା, ବେଶୀ ବି ଗ୍ରେଭି ନାଇଁ କରାହେଇଥିରେ। ଆମର ଚିକେନ୍ ବିରିୟାନୀ ବହୁତ ହି ଟେଷ୍ଟି ବନିଥିଲା। ଆପଣ ବିରିୟାନୀ ସାଙ୍ଗେ ଧନିଆ ଆଉ ପୁଦିନାର ଚଟନି ଆଉ ରାଇତାର ମଜା ଉଠେଇ ପାରବେ। ଯଦି ଆପଣକେ ଇ ରେସିପିଟା ଭଲ୍ ଲାଗଲା, ଭିଡ଼ିଓଟାକେ ଲାଇକ୍, ସେୟାର କରୁନ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲୁନ୍। Thank you.